ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆପଣମାନେ ଯଦି କମ୍ ଟାଇମ୍ରେ ବା କମ୍ ଦିନରେ ଯଦି ଆପଣମାନେ ଅଧିକ ଟଙ୍କା ଇନକମ୍ କରବାକେ ଚାହୁଁଛନ୍ ବୋଇଲେ ଆପଣମାନେ ଯେନ୍ଟାକି ପିଆଜ ଚାଷ କରିପାରବେ। ଓ ଦର୍ଶକ ବନ୍ଧୁ, ଏବେ ଦେଖମା ବୋଇଲେ ମାର୍କେଟରେ କେଜି ପ୍ରତି ଯେନ୍ଟାକି ପିଆଜ ଶାଗର ରେଟ୍ ହଉଛେ ଯେନ୍ଟାକି 80ରୁ 100 ଟଙ୍କା ଅଛେ। ଓ ପେଣା ପ୍ରତି ଯେନ୍ଟାକି ମାର୍କେଟରେ 20ରୁ 25 ଟଙ୍କା, 30 ଟଙ୍କା ପର୍ଯ୍ୟନ୍ତ ଟିକେ ବିକ୍ରି କରା ଚାଲିଛେ। ଓ ଆପଣମାନେ ଯଦି ପିଆଜ ଚାଷ କରବା ଚାହୁଁଛନ୍, ଆପଣମାନେ ଯେନ୍ଟାକି ଶୀତ ଦିନିଆ ଚାଷ କରବା ଚାହୁଁଛନ୍ କିମ୍ବା ବର୍ଷା ଦିନିଆ ଚାଷ କରବା ଚାହୁଁଛନ୍ ବୋଇଲେ ବି ଆପଣମାନେ ପିଆଜ ଚାଷ କରିପାରବେ। ଦର୍ଶକ ବନ୍ଧୁ, ପହଲା ତ ଆପଣମାନେ ଯଦି ଶୀତ ଦିନିଆ ଚାଷ କରବା ଚାହୁଁଛନ୍ ବୋଇଲେ ଅକ୍ଟୋବରରୁ ନଭେମ୍ବର କିମ୍ବା ଡିସେମ୍ବର ପର୍ଯ୍ୟନ୍ତ ଯେନ୍ଟାକି ଚାଷ କରିପାରବେ। ଓ ବର୍ଷା ଦିନିଆ ଚାଷ କରବା ଚାହୁଁଛନ୍ ବୋଇଲେ ଜୁନ୍ରୁ ଜୁଲାଇ ମାସ ଭିତରେ ଆପଣମାନେ ଯେନ୍ଟାକି ଚାଷ କରିପାରବେ। ଦର୍ଶକ ବନ୍ଧୁ, ଯଦି ଆପଣମାନେ ପିଆଜ ଚାଷରେ ଆପଣମାନେ କେନ୍ତା କରି ଅଧିକ ଟଙ୍କା ଇନକମ୍ କରିପାରବେ ବୋଇଲେ ସେଇ ହିସାବେ ଯଦି ଦେଖମା କମ୍ ଟାଇମ୍ରେ ବୋଇଲେ ଆପଣମାନେ ଯେନ୍ଟାକି ମୁଡ଼ି ପିଆଜ ବା ଦେଶୀ ପିଆଜ ଆପଣମାନେ ଜଗେଇ ପାରବେ। ଓ ସେଥିର୍ ଲାଗି ସେ ଭିତରେ ଆପଣମାନେ ଅଧିକ ଟଙ୍କା କମ୍ ଟାଇମ୍ରେ, କମ୍ ସମୟରେ ଆୟ କରିପାରବେ। ଓ ଆପଣମାନେ ଖାଲି ପିଆଜ ଚାଷ କରବେ ଓ ପିଆଜରେ ବିକ୍ରି କରବା ଚାହୁଁଛନ୍ ବୋଇଲେ ଯେନ୍ଟାକି ଆପଣମାନେ ଚାରା ପକେଇ ପାରବେ ଓ ଚାରା ସାହାଯ୍ୟରେ ଆପଣମାନେ ପିଆଜ ଜଗେଇ କରି ଆପଣମାନେ ଅଧିକ ଟଙ୍କା ଇନକମ୍ କରିପାରବେ। ପିଆଜ ଚାଷ ଦର୍ଶକ ବନ୍ଧୁ, ଯେନ୍ଟାକି ଦୁଇଟା ପଦ୍ଧତିରେ ଯେନ୍ଟାକି ଚାଷ କରାଯାଏସି। ଯେନ୍ଟା ପହଲା 1 ନମ୍ବରରେ ହଉଛି ଆପଣମାନେ ଯେନ୍ଟା ଗାର୍ ସାହାଯ୍ୟରେ ଓ 2 ନମ୍ବରରେ ହଉଛି ଯେନ୍ଟାକି ପଟି ସାହାଯ୍ୟରେ ବା ଟପା ସାହାଯ୍ୟରେ ଆପଣମାନେ ପିଆଜ ଚାଷକେ କରାଯାଏସି। ପହଲା ତ ଆପଣମାନେ ଦର୍ଶକ ବନ୍ଧୁ, ମାଟି ପ୍ରସ୍ତୁତି କଲା ଟାଇମ୍ରେ ସଡ଼ା ଗୋବର ଖତ 1 ଏକର ପ୍ରତି 2ରୁ 3 ଟ୍ରଲି ସଡ଼ା ଗୋବର ଖତ ଦେବେ ଓ ରୋଟାଭେଟର ସାହାଯ୍ୟରେ ମାଟିକେ ବହୁତ ଭଲସେ କରିନେବେ ବା ନଙ୍ଗଲ ସାହାଯ୍ୟରେ ଭଲସେ ଜୁତି ନେବେ ଓ ଆପଣଙ୍କରଟା ଟପା ସାହାଯ୍ୟରେ କିମ୍ବା ଗାର୍ ସାହାଯ୍ୟରେ ଆପଣମାନେ ଯେନ୍ଟାକି ପିଆଜ ଚାଷ କରିପାରବେ। ଦର୍ଶକ ବନ୍ଧୁ, ଆମେ ଯଦି ଖାଲି ଶାଗ୍ ବିକବାକେ ଚାହେମା, ଯଦି 15ରୁ 20 ଦିନ ଭିତରେ ଆପଣମାନେ କେନ୍ତା କରି 30ରୁ 40 ହଜାର ପର୍ଯ୍ୟନ୍ତ କମ୍ ଜାଗାରେ ଯେନ୍ଟାକି ଆପଣମାନେ ଆୟ କରିପାରବେ, ତ ଆପଣମାନେ ମୁଡ଼ି ପିଆଜ ଜଗାବେ ଓ ମୁଡ଼ି ପିଆଜ ଚାଷର ଯେନ୍ଟାକି ଆପଣମାନକେ ମୁଇଁ ଭିଡ଼ିଓ ଦେଖାଯାଉଛି ଓ ଭିଡ଼ିଓ ଆପଣମାନେ କମ୍ ସମୟ ଭିତରେ ଆପଣମାନେ ଯେନ୍ଟାକି ଅଧିକ ଟଙ୍କା ଇନକମ୍ କରିପାରବେ। ଦର୍ଶକ ବନ୍ଧୁ, ଆମେ ଯଦି ମୁଡ଼ି ପିଆଜର ଯଦି କଥା ହେମା, ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଆପଣଙ୍କର ଲାଇଭ୍ ସାମନେ ମୁଡ଼ି ପିଆଜ ଜଗା ହେଇଛେ ଓ ଚାଷ କରାହେଇଛେ। ଗଛକେ ଗଛ ବା ପିଆଜକେ ପିଆଜ 10 ସେମି ରଖା ହେଇଛେ ଓ ଓସାର ଯଦି ଦେଖମା ବୋଇଲେ 15 ସେମି ବାହାରିବା, 15 ସେମି ରଖା ହେଇଛେ। ଓ ଆପଣମାନେ ପଟିକେ ପଟି କିମ୍ବା ଗାର୍କେ ଗାର୍ ସାହାଯ୍ୟରେ ଆପଣମାନେ ଯେନ୍ଟାକି ଜଗେଇ ପାରବେ। ଓ ପାଣି ଠିକ୍ ଶୀତ ଦିନିଆ ଯେନ୍ଟାକି ଆପଣମାନେ ପାଣି ଦେବାକେ ଚାହୁଁଛନ୍ ବୋଇଲେ 5ରୁ 7 ଦିନ ଭିତରେ ପାଣି ଦେଇପାରବେ। ଓ ବର୍ଷା ଦିନିଆ ଯଦି ଆମେ ଟାଇମ୍ରେ ଦେଖମା ବୋଇଲେ ଅଟୋମେଟିକ୍ ଯେନ୍ଟାକି ଆପଣଙ୍କର ପାଣି ହେଇଯିବା। ଯଦି ଆମେ ଖରା ଟାଇମ୍ରେ, ଯଦି ଇ ଶୀତ ଟାଇମ୍ରେ ଯଦି କଲେ ବି ଠିକ୍ ହିସାବେ ଯଦି ଆପଣ ପାଣି ଦେବେ ଓ କମ୍ ସମୟ ଭିତରେ ଯେନ୍ଟାକି ହେଇପାରବା। ଦର୍ଶକ ବନ୍ଧୁ, ସାର ଖତ ହିସାବେ ଯଦି କଥା ହେମା ବୋଇଲେ ଡିଏପି ସାର ଆପଣମାନେ 1 ଏକରକେ 40ରୁ 50 କିଲୋ ଦେଇପାରବେ ଓ ୟୁରିଆ ସାର 60ରୁ 70 କିଲୋ ଆପଣମାନେ ଦେଇପାରବେ ଓ ସୁପର ସଲଫେଟ୍ ଯେନ୍ଟାକି ଆପଣମାନେ ପଟାସ ସାର ବି 20ରୁ 25 କେଜି ଦେଇପାରବେ। ବହୁତ କମ୍ ସମୟରେ ଯେନ୍ଟାକି 15ରୁ 20 ଦିନ ଭିତରେ ଆପଣମାନେ ମାର୍କେଟରେ ଅଧିକ ଟଙ୍କା ଓ ଉଚା ରେଟ୍ରେ ଆପଣମାନେ ବିକ୍ରି କରିପାରବେ। ଦର୍ଶକ ବନ୍ଧୁ, ସବକରୁ ମେନ୍ କଥା ହେଲା ବିହନ ବାଛବାରଟା। ଆପଣମାନେ ଯଦି ପିଆଜ ଚାଷ କରବାକେ ଚାହୁଁଛନ୍ ବୋଇଲେ ମେନ୍ ହଉଛେ ହାଇବ୍ରିଡ୍ ବିହନ। ହାଇବ୍ରିଡ୍ ବିହନ ଯେନ୍ଟାକି ଭଲ୍ ବିହନ ଯଦି ଆପଣମାନେ ପକାବେ ତ ଅଧିକ ସାଇଜ୍ ପିଆଜ ବଡ଼ ରହେବା। ଓ ଆଉ ଗୋଟେ କଥା ଦର୍ଶକ ବନ୍ଧୁ, ଯଦି ଆପଣମାନେ ପଟି ସାହାଯ୍ୟରେ କରୁଛନ୍ ବୋଇଲେ ପିଆଜ ଯେନ୍ଟାକି ଟିକେ ମିଡ଼ିୟମ୍ ସାଇଜ୍ ରହେବା ଓ ଆପଣମାନେ ଗାର୍ ସାହାଯ୍ୟରେ ବା ନାଲା ସାହାଯ୍ୟରେ ଯଦି କରୁଛନ୍ ବା ବରା ସାହାଯ୍ୟରେ ଯଦି କରୁଛନ୍ ବୋଇଲେ ପିଆଜ ଅଧିକା ବଡ଼ ରହେବା। ସେ ଭିତରେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭେରାଇଟି ଯେନ୍ଟାକି ଆପଣମାନଙ୍କର ଲାଗି ପାଞ୍ଚଟା ଆନିକରି ଆଇଛେଁ। 1 ନମ୍ବରରେ ହଉଛେ ଭୀମା ରେଡ୍। ଭୀମା ରେଡ୍ ଗୋଟେ ବହୁତ ବଢ଼ିଆ ଭେରାଇଟି। 2 ନମ୍ବରରେ ହଉଛେ ଆର୍କା ବିନ୍ଧୁ ଓ 3 ନମ୍ବରରେ ହଉଛେ ଆର୍କା କଲ୍ୟାଣ ଓ 4 ନମ୍ବରରେ ହଉଛେ N53 ଓ 5 ନମ୍ବରରେ ହଉଛେ ପୁଷ୍ପା ରେଡ୍ ଓ 6 ନମ୍ବରରେ ହଉଛେ ପୁଷ୍ପା ରତ୍ନା। ଇ ଭିତରେ ଆପଣମାନଙ୍କର ଲାଗି ଛଅଟା ଭେରାଇଟି ଭିତରୁ ବହୁତ ବଢ଼ିଆ ଭେରାଇଟି ମାନେ ଯେନ୍ଟାକି ଆନିକରି ଆଇଛେଁ। ଇ ଭିତରୁ ଗୁଟେ ଭେରାଇଟି ବି ଆପଣମାନେ ଯଦି ପିଆଜ ଚାଷ କରବେ ତ ଆପଣମାନେ ସବୁଠାରୁ ଅଧିକ ଇନକମ୍ ବା ଅଧିକ ଲାଭ ପାଇପାରବେ। ଓ ଆପଣମାନେ କମ୍ ଦିନ ଭିତରେ ଯଦି ଖାଲି ଶାଗ୍ ବିକବାକେ ଚାହୁଁଛନ୍ ବୋଇଲେ ମୁଡ଼ି ପିଆଜ ଜଗେଇ ପାରବେ କିମ୍ବା ଦେଶୀ ପିଆଜ ମାର୍କେଟରୁ ଆଣିକରି ଆପଣମାନେ ଜଗେଇ ପାରବେ। ଇ ପିଆଜ ଆପଣମାନେ ଯଦି ଚାଷ କରବେ, ଆପଣମାନେ ଦେଖିପାରୁଥିବେ ଆପଣଙ୍କର ସାମନେ ଯେନ୍ଟାକି ଭିଡ଼ିଓ ଇମେଜ୍ ମାଧ୍ୟମରେ ଲଗା ହେଇଛେ, ଏଇଟା ଯେନ୍ଟାକି ଛୋଟ ପିଆଜ। ଓ ଛୋଟ ପିଆଜକେ ଆପଣମାନେ ଦେଖିପାରୁଥିବେ, ଏଇଟା 15ରୁ 20 ଦିନ ଭିତରେ ଏଖା ହେଇ ସାରଲାନେ ଓ ଇଟାକେ ମାର୍କେଟକେ ଏବେ ବର୍ତ୍ତମାନ ଇ ଶାଗଟା ଯେନ୍ଟାକି ପିଆଜ ଓ ଶାଗ ସହିତ ଯେନ୍ଟାକି ବିକ୍ରି ହେବା। ଆପଣମାନକେ ଆମର ଭିଡ଼ିଓ ଆପଣମାନେ କେନ୍ତା ଲାଗଲା ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।